Everyone, welcome back to my channel. କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ କି ସମସ୍ତେ ଭଲରେ ଥିବେ। ତ ଇ ଭିଡିଓଟା ନା ଆମେ ଯେନ୍ ଦିନ ହସ୍ପିଟାଲନୁ ରିଟର୍ନ ଆସ୍ଲୁ ଘରକେ, ମାନେ ଡିସଚାର୍ଜ ହେଇକରି ଯେବେ ଆଇଛୁ, ସେ ଦିନର ଭିଡିଓ ଏ। ଆଉ ଏତେବେଲକେ ଟାଇମ୍ ହେଇଥିଲା 2, ଆଉ ସମସ୍ତେ କିନି ଛୁଆକେ ଦେଖବାର୍ ଲାଗି ମାନେ ଟିକେ ଏକ୍ସାଇଟମେଣ୍ଟ ନାଇଁ ଥିସି କେଁ? ତ ଆମେ ବାଟେ ଠିଆ ହେଇଥିଲୁ ବେଲେ ବି ଗାଁର କେତେ ଲୋକ୍ ଆସିକରି ଠିଆ ହେଇଥିଲେ ଦେଖବାର୍ ଲାଗି। ବାକି ପାସ୍କେ ନାଇଁ ଆସେ, କେତନା ବେଲେ ହେତେବେଲେ ଆମେ ଛୁଟକିଆ ଥିସୁଁ। ସେନୁ ଠିଆ ହେଇକରି ସମସ୍ତେ ବାକି ପଚରେ ପକଉଥିସନ୍, "ନାନୀ, ତମର୍ ଘରକେ ଲକ୍ଷ୍ମୀ ଆଇଲେ, ଲକ୍ଷ୍ମୀ ଆଇଲେ" ବୋଲିକରି। ଆଉ ଇନୁ ଗୁଟେ ଅଲଗା ହିଁ ମାନେ ଖୁସ୍ ଲାଗୁଥିସି କି ଗଲା ବେଲେ ଆମେ ଯାଇଥିଲୁ ତିନ୍ ଲୋକ୍, ଆଉ ଆସ୍ଲା ବେଲେ ଆଇଲୁ ଆମେ ଚାର୍ ଲୋକ୍। ଆଉ ବହୁତ ହି ଖୁସ୍ ଲାଗୁଥିଲା ହେଦିନ। ତାର୍ ବାଦ୍ ଆମେ ଆସ୍ଲୁ ବେଲେ ନା ବିନି ବୋଉ ଆଉ ବୁଇ ମିଶିକରି, ମାନେ ବୁଇ ବେଲେ ମୋ ନନ୍ଦ ମିଶିକରି ବଢ଼ିଆ ସରପ୍ରାଇଜର ପ୍ଲାନିଂଟେ କରିଥିଲେ। ଆଉ ଆଗକେ ଇନୁ ଦେଖିବେ କି କାଣା ପ୍ଲାନିଂ କରିଥିଲେ, ଆଉ ବୁଇ କିନି ବହୁତ ବଢ଼ିଆ ଜିନିଷଟେ କରିଥିଲା। ସେ ସବୁ ଆପଣମାନେ ଦେଖିବେ ଆଗକେ। ଆଉ ମୋର୍ ଭିଡିଓ ମାନେ ଯଦି ଭଲ୍ ଲାଗୁଥିବା ବେଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସମସ୍ତଙ୍କର ସାଙ୍ଗେ ସେୟାର କରବେ। ଆଉ ତମର୍ ସାଙ୍ଗମାନଙ୍କୁ, ଯେତେ ମାନେ ଫ୍ୟାମିଲି ଫ୍ରେଣ୍ଡସ୍ ମାନେ ଅଛନ୍, ସମସ୍ତଙ୍କୁ କହେବେ କି ଯେ ସବସ୍କ୍ରାଇବ୍ କରବେ ବୋଲିକରି। ସାଙ୍ଗ ପେଡ଼ା ପଡଲା। କରିଦିଅ ଟିକେ ଭିଡିଓ। ଏନ, ସେ ମୁଁ ତମର କରିଦିଅ ତ। ହେଲା। ହେଲା କି? ହେଲା। ଦେଖ ରେ। ଲକ୍ଷ୍ମୀ ଢୁକିଲା କି ନି ରେ? ଖୁଲା ବି ନାଇଁ ଆଁଖଟା। ବନ୍ଦ କଲି ଭିଡିଓ। ତ ଏଟା କିନି ବୁଇର ପହେଲା, ମାନେ ଜନମ ଅନୁସାରେ, ପହେଲା ଫଟୋ ଏ, ଯେନ୍ଟା କି ନିଆ ହେଇଥିଲା। ଆଉ ଏଟା ନେକ୍ସଟ ଡେ ସକାଲ ଦିନରେ। ଇ ଡ୍ରେସଟା କିନି ଶ୍ୱେତା ହିଁ ଦେଇଥିଲା। ଆଉ ପହେଲା କରି ମୋର୍ ବୁଇ କିନି ଶ୍ୱେତାର ଡ୍ରେସ ପିନ୍ଧିଥିଲା। ସବୁ କିଛି ଶ୍ୱେତା ହିଁ ଦେଇଥିଲା। ଆଉ ତାର୍ ବାଦ ରୁନୁ ବି ଦେଖି ଯାଇଥିଲା। ଏଇଟା ରୁନୁ ନାନା ଏ। ଆଉ ଏଇଟା ଇ ଫଟୋରେ ସମସ୍ତେ ଭାବବେ କି ଯେ ତଲେ ଶୁଇ ଦେଇଛନ୍ ଛୁଆକେ ବୋଲିକରି। ତଲେ ନାଇଁ ଶୁଇ, ପଟିଟେ ଥିଲା, ପଟିର ଉପରେ ଆମେ ବୁଇକେ ଶୁଇଛୁଁ। ଗୁଡି ବୋଲସନ୍ ଜଣେ ସବସ୍କ୍ରାଇବର ଅଛନ୍ ମୋର୍, ମାନେ ବହୁତ, ମାନେ ସବୁ ଭିଡିଓରେ କମେଣ୍ଟ କରସନ୍, ବହୁତ ପସନ୍ଦ କରସନ୍ ମୋର୍ ଭିଡିଓକେ। ସେ ତାକର କମେଣ୍ଟ ଆସିଥିଲା କି ବୁଇର ମାନେ ବାର୍ଥ ୱେଟ୍ କେତେ ଥିଲା, ତ ସେତେବେଲେ ଥିଲା 3 କେଜି 370 ଗ୍ରାମ। ଆଉ ଜଣଙ୍କର କ୍ୱେଶ୍ଚନ୍ ଆସିଥିଲା କି କାଣା କାଣା ଖାଉଛ ଯେ ନାଇଁ ବତାଲ ବୋଲିକରି। ତ ମୁଇଁ ନା ସବୁ କିଛି ଖାଉଛେଁ। ଆଉ ହେନ୍ତା ଗୁଟେ ଭିଡିଓ ବନାମି ଯେ କାଣା କାଣା ଖାଉଛେଁ ଆଉ କାଣା କାଣା ନାଇଁ, ସେଥିରେ ଡିଟେଲ୍ସ ବତେଇ ପାରମି।